ଯେ ନି ଦିଆ ତତେ। ଦୁଇଟା ଦେଖ, ଦେଖ ପ୍ୟାକିଂ। ଧଲା ଭେଲ୍। ଏ ଟୁକେ। ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ। କାଁ କରୁଛ? ଖାଇଲନ? ତୁଇ ଆଜ୍ କାଣା ଖାଇଲୁ କହି ପାଇଥିଲି। ଖୁସିର ଠିକନା ନି ନ। ହଁ। ରେଡି, ଗାଧି ବୁଡ଼ିକିରି ରେଡି ବାବୁ। ଏ କାଁ କରବ ପଚାର? କେନ୍ତା ପଡଲା? ଦୀପାଲି ଗଲା ଭଲେ ନି କାଣା ନି ଗଲା। ହଇ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ଏଟା ସକାଲୁ ସକାଲୁ ଉଠିକିରି ପିଠା ବନା ହଉଛେ। ଆଉ ଆଜ୍ ମୋର୍ ବହେନ୍ ପଲେଇ ଯିବା, କାହିଁକି ବହୁତ ଦିନ ଛୁଟି ନେଇଗଲା, ଆଇଥିଲା ଯେ। ଆଉ ଏଟା ମୁଇଁ ଛନା ଛୁନି କରୁଛେଁ। ଗାଁ ଯିମୁ, ଗାଁ। କେନ୍ ଗାଁ? ଶାଶୁ ଘର। ଶାଶୁ ଘରକୁ ଯିବୁ, ସେଥିପାଇଁ ପିଠାପଣା, ଛନାପଣା। ଆଉ ତୁଇ ବି ଶାଶୁ ଘର ଯିବୁ। वाह। ଏସ୍କି ଡକି। ଏକଲା ଏକଲା ଥିସୁଁ ମୁଇଁ ଆଉ ମୋର୍ ଛୋଟ୍ ବହେନ୍, ତ ବନେଇ ବନେଇ ଖାଉଥିସୁଁ। ତ ବ୍ଲଗ୍ ତ ବନଉଛେ, ତ ସବୁବେଲେ ସେ ଦେଖୁଛେ। ବେଲେ ଆଇଛେ ବେଲେ ଟିକେ ନି ବନାବ ବେଲେ ସେ ମୁଇଁ ଆଏସି ବେଲେ କିଛି ନି କର କହେବା। ତ ହେଥିଲାଗି ମୁଇଁ ଇଟା ସକାଲନୁ ଇଟା ବସିଗଲୁ ପିଠାପଣା ବନାବାର୍ ଥି। ଆଉ ଆମେ ବି ଗାଁ ଟିକେ ଯିମୁ, କାଏଁକି ମୋର୍ ବହେନ୍ ପଲାବା ବେଲେ ବାବୁକେ ସମ୍ଭଲାବାଟା ବହୁତ କଡ଼ା ହେଇଯିବା, ବହୁତଟେ କାନ୍ଦବା, କାଏଁକି ଆଏଲା ଦିନୁ ତାର୍ ସାଙ୍ଗେ ସବୁବେଲେ ଅଛେ, ତାର୍ ସାଙ୍ଗେ ଖାଉଛେ, ତାର୍ ସାଙ୍ଗେ ଗାଧୁଛେ, ଶୁଉଛେ, ବେଲେ ସଡନ୍ ପଲେଇଗଲେ ଫେର୍ ସେ କାନ୍ଦବା। ତ ହେଥିର୍ ଲାଗି ତୁମେ ପଲେଇ ଯାଅ ତୋର୍ ଶାଶ୍ ଘର୍, ତ ସେନେ ଟିକେ ବୁଲି ବୁଲା କରି ଆସ୍ବ ବେଲେ ତାକେ ଭଲ୍ ଲାଗ୍ବା କହେଲା। ବେଲେ ହେଥିର୍ ଲାଗି ଏଇଟା ଆମେ ବି ଯିମୁ। ତ ହେଥିର୍ ଲାଗି ଟିକେ ପିଠାପଣା ଟିକେ ବନେଇ ପକଉଛୁଁ, ସେ ବି ଖାଇ ପକାବା, ଆମେ ବି ନେଇଯିମୁ ଆଉ। ଯେ କି ନି ଦିଆ ତତେ। ଦୁଇଟା ଦେଖ, ଦେଖ ପ୍ୟାକିଂ। ଚଲ। ଏ ଆମର ଗାଡ଼ି ନେଇକିରି ପଲେଇ ଯିବ କହ। ତୁମର ଗାଡ଼ି କେନେ କହ। ଜରି, ଜରି। ଦୁଃଖ ଲାଗୁଛି କି? କେବେ ଆଉ ଫେର୍? ଇଟାକେ ନେଇ ଯା, ଓହ୍ଲେଇ କରି। ହଁ। ତୁଇ ବି ପଲେଇ যাব ଓହ୍ଲେଇ କରି। ଯେତେବେଲେ ଦେଖିବେ ଓହ୍ଲେଇ ହେଇଥିବା। ଖାଇତେ ଯିବୁ ରେ ଗୀତା, ଗୁଟେ ଗୁଟେ ଭୋକ୍ ଲାଗଲେ। ଗୀତା ପଲାବା ଆଉ ସେନୁ ଗାଧି ପକାମୁ। ବନବା କି ନି ବନେ? ଥିଲେ ତ। ତୁମର ଜୁତା ଧର। ଖୋଜବ? ଆଉ ଚିକନି ଜୁତା। ଦେ, ଝାଡ଼ କର। ଜଲଦି ଆଇବୁ ତନେ। କାଁ ହେଲା? ତୁମେ ମତେ ଅଛ କି ଦୁକାନରେ କପଡ଼ା ରଖୁଛ, ମୁଇଁ ଜିନ୍ସ ଖୋଜିବି କରି କରି ଆନସି ବେଲେ ଭିତର। ତୁମେ ଭରସା। ଏଇ ଗୀତା ମାକେ ବାଏ ବାଏ ତ କହିଦେ ବୁଆ। ବାଏ ବାଏ। ଟାଟା କରିଦେ। ଏ ଦେଖ, ଭାଗି ଦଉଛି। ଆଇ ଯା। ଇନୁ କରସନା। ଢୁକେଇ ଦିଅ। ଲଗେଇ ଦିଅ। ଲଗେଇ ଦିଅ ମୁଡ଼େ। ଧଲା ଭେଲ୍। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ଆଉ ଗୁଟେ ନ୍ୟୁ ବ୍ଲଗ୍କେ ୱେଲକମ୍। ତ ଏଇଟା ଆମେ ବାହାରଲୁ ଶ୍ୱଶୁର ଘର। ମୋର୍ ବହେନ୍ ଆଜକା ପଲାଲା, ତ ବାବୁ କାନ୍ଦିଥିତା, କାଲିଠାନୁ କାନ୍ଦୁଥିଲା। ବେଲେ କାଲ୍ ଯିବି କହେଲା, ଯିମା ବାବୁ ନେକେ କହେଲା, ବେଲେ ହଁ କହେଲୁ ବେଲେ ସେ ଚୁପ୍ ଅଛେ, କଲେ କଲେ ଅଛେ, ମାନେ ତାର୍ ମନଟା ଖୁସ୍ ଅଛେ। ତ ହେଥିର୍ ଲାଗି ଛୁଟି ବି ଅଛେ ବେଲେ ଯାଇକିରି ବୁଲି ଆଇମୁ କହିକିରି ଏଟା ବାହାରିଛୁଁ। ଟାଇମ୍ ହେଇଗଲାନ 9। ଗାଧି ବୁଡ଼ିକିରି ଯାଉଛୁଁ, ଭଲ୍ ଲାଗେ ଟିକେ ସକାଲନୁ ବାହାର, ମାନେ ଗାଁ ଗୁଟେ ଗଲେ ଟିକେ ଗାଧି ବୁଡ଼ିକିରି ଫ୍ରେଶ୍ ହେଇକିରି ଗଲେ ଭଲ୍ ଲାଗ୍ସି। ତ ଗାଧି ବୁଡ଼ି ସାରିକି ରେଡି ହେଇଗଲୁନ ସମସ୍ତେ। ତ ଆପଣଙ୍କ ସହିତ ଟିକେ କଥା ହେସି କହିଲି, ଏଇଟା ବାହାରୁଛୁ ଆମେ। ଏଟା 2-3 ମାସ ବାଦ ଯାଉଛୁଁ, ପୁରା 3 ମାସ ହେଇଗଲା। ତ ଭିଡିଓରେ କଣ୍ଟିନ୍ୟୁ ରହତ୍, ଭଲ୍ ଲାଗଲେ ଲାଇକ୍ କରବାର୍ ଲାଗି ନି ଭୁଲବେ। ଯେ ନୂଆ ବି ଚ୍ୟାନେଲରେ ନୂଆ ଅଛନ୍, ପ୍ଲିଜ୍ ସେୟାର କରସି, ସବସ୍କ୍ରାଇବ୍ କରିଦେବେ। କାଁ କାଁଟା କହୁଛେଁ ମୁଇଁ ବି ଜାନି ନି ପାରବା। ଆଉ କଣ୍ଟିନ୍ୟୁ ରହ, ଆଗେ ଆଗେ ଦେଖଉଛେଁ। କେତେ ଖୁସ୍ ଅଛେ ଦେଖୁଛ? ହେଁ? ଏ ବାବୁ, ବାବୁ କେତେ ଖୁସ୍ ଅଛେ। କତ କାହିଁ ଯାଉଛୁ କହିଦେ। ଦୁଧବଗା। କାହାନ କେ? କାହାନ କେ? କାହାନ କେ? ଦୁଧବଗା। କାହାନ କେ? ଦୁଧବଗା। ଏ କାହାନ କେ? ଦାଦା ନେ। ଏ ବାଗୁ। ବୁଲିକିନି ରହି। ହଇ, କେତେ ଦିନ ରହିବୁ? 2 ଦିନ ନି, 100 ଦିନ। ଓ, ଏଇଟା କାଟେ? ଏ, ପିନ୍ଧ। ଛୁଆମାନେ ପିନ୍ଧସନ୍, ଏଇଟା ପିନ୍ଧ। ହଁ। ଏଇଟା ଛୁଆମାନେ। ଆଉ ଭିତରେ ଭରି ଦେ, ଭିତରେ ଭରି ଦେ। କଟା। ଭିତରେ ଭରି ଦେ, ଏଇଟା ମାଲିକ ଏ, ଭିତରେ ଭରି ଦେ। ନି ଭରେ। ଗୁଡ୍ ମର୍ଣ୍ଣିଂ। କାକୁଡ଼ି ଛାଉ ଖାଇଲ ନ? ତୁଇ ଆଜ୍ କାଣା ଖାଇଲୁ କହିଦେ ତ? ଇଟଲି ଖାଇଲୁ। ଇଟଲି ଆଉ ଝୋଲ। ଚକେଲ। ଚକେଲ କେନେ ଝୋଲ। ଚକେଲ ଆଉ ଝୋଲ। ଭିତରେ ଭରି ଦେ, ତୋର ମାଲିକ ଏ ଦେଖ, ଖେଲୁଛି। ସେ ପୁରୀ ନୁ ଆଣିଥିଲୁ, ମାଲିକ ଏ ପାଇଗଲା ଏଇଟା। ଉଲେଇ ହଉଛି ଯେ ଉଲେଇ ହଉଛି। ତୋର ବାପା ରେଡି ହେଲେଣି କି? ହଁ। ଆଉ ଫେନ୍ କାହିଁ ଭୁଲି ଗଲେନ? ଗଲେନି ଯେ, ତୋର ଚଷମା ଦେଖ ଖୋଜ୍। ବହୁତ ଫେର୍ କୁଇଲା ଗୁଣା ଉଠ୍ସି ବେଟା। ଆମେ ଯେନ୍ ଯଉଛୁଁ ଯେନ୍ ଆଡ଼େ, ଆପଣଙ୍କୁ ତ ଦେଖେଇଛେଁ ମୁଇଁ କେତେ ଥର, ତ ବହୁତଟେ କୁଇଲା ଟ୍ରକ୍, ଏଥର ତ ଆହୁରି ବଢ଼ି ଯାଇଛେ। ତ ବାବା, ମୁଇଁ ତ ଗାଧି ସାରିଟା କି ଜାଣିଛି କେନ୍ତା ହେବି ଯେ, ଆଉ ଟିକେ କୁଇଲା କୁଲି ହେଇଯିବି। ତୁମ ଚଷମା, ମିଠା ଆଉ ପିଠା। ଏ ବୁଆରେ ବାବୁ ହିରୋ। ଏ ବୁଆରେ। ଚଲ, ଆନମା ଚଲ, ତୁ ଚପଲ ପିନ୍ଧ। ଦେଖୁଛ, ଗୁଟେ ନା ଆତି ଆଇଥିଲି, ଏନା କା ପିନ୍ଧିଲ ଏନା। ମୁଇଁ କେନା କିଛି କଲି? ଓହୋ, ହେନ୍ତା କେଁ? ହଁ, ହଁ, ସରି, ସରି। ଚଲ, ଯିମା ହେଲେ। ଗୀତା ଡାକଲାନି ଗଲୁ। ଚଲ, ମୋର୍ ସାଙ୍ଗେ ଚଲ। ଏକଲା ରହିଯିବୁ କ? ଫ୍ରିଜ୍ ଥି ଥିଲା ରେ ଭାତ୍। କାଣା ହେଟା ନି ଖାଏ ବୋଲେ ନି ଖାଏ ବୋଲେ ରାନ୍ଧି ପକାବୁ ଗ୍ୟାସରେ। ମିଟୁ, ଯଉଛୁ ଆମେ। ମିଟୁ, ଏ ମାନେ ସକାଲ ପାହୁନ କି ଫେର୍ ବାବୁ, ବାବୁ ଡାକବା। ଯଉଛୁଁ। ସକାଲନୁ ହେଥିଲେ ପିଠାପଣା ଟିକେ ବନଉଥିଲୁ। ମୋର୍ ବହେନ୍ ବି ଯୁଡ଼େ ନେଲା, ହେଟା ଆମେ ବି ନଉଛୁଁ। ବାଟ୍ ଦେଖା। ରଖିଦେସି। ବାବୁର ଖୁସ୍ କହେଲେ ନି ସରେ। ଯଉଛେ ଯେ, ଆକ୍ଚୁଆଲି ବହୁତ ଦିନୁ ଯଉଛୁ, ଯିବି, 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 ଯିବି କହୁଥିଲା, ଯାଇ ନି ପାରୁଥିନୁ। ଏକ୍ଜାମ୍ ହଉଥିଲା ତାର୍, ସରଲା। ଫିର୍ ମୋର୍ ବହେନ୍ ଆସ୍ଲା ବେଲେ ତାକେ ତ ବିଲକୁଲ ନି ଛାଡୁଥିଲା, କାନ୍ଦବା କହେଲୁ ଏଇଟା ବାହାରିଛୁ। ହେଲା କି? କାଣା ଖୁଜି ହେଲା? ଚଲେ ବକ୍। ପଛଆଡ଼େ ବସ୍। ହଇ ବସ୍, ଏତେ ଚଢ଼ ବସ୍, ବସ୍ ଏତେ ଜାନସୁ କାଞ୍ଜେ? ଯ, ଯ ତମେ ଯ ଦି ଜଣ। ଦେଖ ସବୁ। ଯିବୁ। ଖୁସିର ଠିକନା ନି। ହଁ। ହଇ, ବାବୁ ତତେ କରବା। ପିନ୍ଧେଇ ଦେବୁ। ହେଲା। ହଇ, ହଇ। ଭଗବାନ, ରାସ୍ତା ଦେଖ। ଅବସ୍ଥା ପୁରା। ନି ଦିଶବା, ଅଧା ଦିଶୁଛୁଁ ଆମେ। ଇମା, କଳା ଦେଖୁଛନ୍, ଏ ବାବୁ, ହେ ଦେଖ। ହାଏ, ହାଏ କହିଦିଅ ଟିକେ। ହାଏ, ହାଏ, ମୋର୍ ସାନ ମା। ଇ ବାବୁ, ସାନ ବେଟା ଏ, ସାନ ବେଟା ଏ। ହାବୁ କରବା କେନ୍ ଶୁଇ ଉଠିଛନ୍ ଆ ବାବୁ। ଏ ବୁଆ। କିଏ ଗା ଇଟା, କିଏ ଗା, କିଏ ଗା? ବଡ଼େଟା ହେଇଗଲା ବା ଏକେ, ହେଁ? ରେଡି, ଗାଧି ବୁଡ଼ିକିରି ରେଡି ବାବୁ। କଜଲ ତ ମଖେଇକି ନି ଦେଲ। ଓଇଟ୍। କେନୁ ଆନବି? ବାବୁ ସାଙ୍ଗେ କଥା ଲାଗ ଟିକେ। କଥା ଲାଗି ଦେ। ଓଏ ବାବା। ହେନ୍ତା ଯେନ୍ତା ପଡ଼େ ହେନ୍ତା ପଡ଼ିଗଲ। ହଉ, ଉପରନୁ ବୁଣାର୍ ପଡ଼ସି। ଆଉ ଦେଖ, ଏଖେନ୍ ଦେଖିଲେ କେନ୍ତା କରସନ୍। କ୍ୟାମେରା ଥି କଳା ଦେଖସନ୍ ଅଛି। ଏ, ହେତେ ହେତେ ଗାଡ଼ି ମଟର ଅଛି, ଗୁଟେ ଗୁଟେ ଖେଲାନ। ଏ ବୋ, କେତେ ପ୍ରକାର ଗାଡ଼ି ଅଛି, କାଇଁ ବୋ ଖେଲ। ହାଇ ହାଇ କରିଦେବ। ମୁଇଁ ହାଇ ହେଲୋ କରସି। ହାଇ। ଦେଖିଲ, କର। ଲାଜ ଲାଗୁଛି। ଲାଜ ଲାଗୁଛି। ଆମର କମ୍ପାନୀ ନେ ପୁରା। କାଣା ଦେବା? କମ୍ପାନୀ ଘର ବନାବା। ଘର ବନାବ। ଯେନ୍ସିଟା ଦୁଇଟା ମନ କରସ କାଁ? ଟାଇମ୍ 4 ବଜିଗଲାନ। ଏ କଲେ କଲେ ଥିବ ହେଲା, ଘର ଯାଉଛେ। ସେମ୍, ସେମ୍, ହଁ। ଏ, କେତେ ବେଳ? ଭାଜି ଶାଗ୍, ଦୁଇଟା ଭାଜି ଶାଗ୍, ଧନିଆ ପତର୍। କାଠ ଭରପୁର ହେ ଆମର୍। ଗ୍ୟାସ୍ ଥି ରାନ୍ଧି ନି ଲାଗବାର୍। ଏ ଗୋଟେ ସାଲୁ। ଆମର କୁକୁରା ମାନେ ସବୁ କୁକୁଡ଼ା ଚରୁଛନ୍। ଚଲା। ଖାଲି ଖତୁଥି ଘସିଲେ ନି ହୁଏ। ହଁ, କୁଇଲା ଟିକେ ହେଲେ ଭଲ୍ ଉଡ଼ି ଯିସି ନି। ଦୁଇ ଦିନେ ଫେର୍ କେ ଘସବା କହ? ହଁ। ଖତୁ। ଆବୁ ଇଟା ନି ଆବୁ ଇଦି। ଉଇ, ସଫା ଦିଶବା। ଏ କାଁ କରବ ପଚାର? ଦେଖିଛି, ଦେଖ ତ। ଭିଜଉଥ, ପିନ୍ଧୁଥ। ରାତି ଘସବ ଭାଇ। ପିଘଲେ। ହେଟା ଖୁଆବେ, ଲଡୁ ବନାବେ ଆର୍ ତୁମକେ ରାକେ। ବୁଝଲ? ଲଡୁ ଖାଇବ, ଲଡୁ। ପିନ୍ଧ, ପ୍ୟାଣ୍ଟ କେ ପିନ୍ଧ, ହେତକି ଭାଷଣ। ଆଉ କାହାଟା ଆନିଲେ? ନାଖେର ଧର। ସେ ଦିନ ହାତ ଧର। ବଟନ ଲଗେଇ ଜାନଛ କି? ଲଗ। ନି ଜାନ, ନି ଜାନ। ଆବୁ ଲଗେଇ ଦେ ତୁମାରଟା। ଦେଖ, ଦେଖ, ବାବୁ ଜାନି ଦେବା। ହେଇଗଲା ତାର ବଟନ ଟା ତ। ଉଲ୍ଟା ଲଗେଇ ନାଇଁ ପାରେ ଗୋ ମା। ଲଗା। ହଁ। ହେନ୍ତା ତୁଇ ଲଗେଇ ପାରବୁ, ଦେଖ, ମୁଇଁ ହେନ୍ତା ଲଗେଇ ପାରସି। ଚଲ, ଶିଖ। ଶିଖ, ହେନ୍ତା ଶିଖ। ବାହାରେ ଛୁଆରା ଖେଲୁଥିଲେ ପୁରା ଜୁଗବାଟା ବହୁତ ମୁଡ୍ ଦୁଖାନର କଥା ଏ। କାଏଁଯେ କି ଘାଏ ପଟି ଯାଉଥିବେ, ଘାଏ ଅପଟ ହେଇଯାଉଥିବେ, ତ ଦେଖି ଲାଗ୍ସି। ଏଟା ମୁଇଁ ଦେଖୁଥିଲି ଦୁହିଟାକେ, ତ ମା ସେଠାନେ ସେ ପୁଆଲକେ ପୁଡ଼େଇକିରି ରଖୁଥିଲେ, ସକାଲେ ଘସବେ ଯେ। ଖତୁ ଘସବେ ତ ହେଟା ଦେଇକିରି ଘସଲେ ଟିକେ ଭଲ୍ ଦିସ୍ସି। ଆଉ ଏଠାନେ ଫଗୁନ୍ ସାରିଦେଲେନ, ଆଉ ଏଖେନ୍ ଇଟା ଫଗୁନ୍ ପୁନି ଆସ୍ବା, ସେ ଆମଗୁଡ଼ି ଖାଇମୁ ଯେଟା ଚକ୍ନି ଟିପୁଛନ୍, ଆଉ ଛୁଆମାନେ ଖେଲୁଛନ୍। ଠପକ ଉଠି ଏ ସାଇକେଲ ନୁ କେନ୍ତା ପଡଲା। ଦୁଇ ଫାଲ ହେଇଗଲା, ଭଲେ ନି କାନ ନି ଗଲା। ହଇ, ଠପକ ଉଠିଗଲା। ଇଟା ସନ୍ଧ୍ୟା ହେଇଥିଲାନ, ତ ସିଆଡ଼େ ଭାତ୍ ବସା ହେଇଛି। ଆଉ ଏଇଟା କାଣା ରାନ୍ଧବେ ଯେ ନାନୀ ମସଲା ବନଉଛନ୍ ପିସବାର୍ ଲାଗି। ତ ଆଜି ବ୍ଲଗ୍ଟା କେନ୍ତା ଲାଗୁଛି, ପ୍ଲିଜ୍ କମେଣ୍ଟରେ ଜଣାବେ। ଭଲ୍ ଲାଗଲେ ଲାଇକ୍ ଗୁଟେ କରିଦେବେ ଆଉ ଫ୍ୟାମିଲି ଫ୍ରେଣ୍ଡକେ ସେୟାର କରିଦେବେ ଆଉ ସବସ୍କ୍ରାଇବ୍ କରିଦେବେ। ତ ରହୁଛେ, ନେକ୍ସଟ ବ୍ଲଗ୍ ଦେଖା ହେମା। ଟାଟା, ବାଏ ବାଏ।